ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ବହୁତ ଭଲରେ ଅଛୁ। ତ ଚାଲୁନ୍ ଫିର୍ ଏନଦର ବ୍ଲଗ୍ ଗୋଟେ ଷ୍ଟାର୍ଟ କର୍ମା। ଆଉ ଏଇଟା ଥିଲା ଧନୁଯାତ୍ରାର ମାନେ 7 କି 8 ନମ୍ବର ଦିନ, ଆର୍ ଏଇଟା ତ ଧନୁଯାତ୍ରା ଲାଷ୍ଟ ହେଇଗଲାନୁ ଆଜି ଦିନଟା। ବାକି ଭିଡିଓଟା କେବେ ଯିବା କିଜାନି, ଏ ଦିନ ଭିଡିଓଟା ଦଉଛେଁ, କାଏଁ ଯେ କି ଏଡିଟ୍ କରବାର୍ କେ ମତେ ଟାଇମ୍ ନାଇଁ ମିଲବା, ମାନେ ଭଏସ୍ ଓଭର୍ ଦେବାର୍ କେ। ଆଉ ଯାତ୍ରା ଦେଖା ଦୁଖି ତ ଏଇଟା ଟାଇମ୍ ମିଲବାର୍ ମୁସ୍କିଲ୍ ହେ। ତ ହ୍ୟାଣ୍ଡଲୁମ୍ଟା ଇନୁ ଅଛି, କହିଦଉଛେଁ, ମାନେ ଭଟଲି ଛକ୍ ଯେନ୍ ଅଛି, ତାର୍ ମାନେ କିଶୋରୀ ନର୍ସିଂ ହୋମ୍ର ତାର୍ ଆଗ୍କେ ଟିକେ ଜଷ୍ଟ 100 ମିଟର୍ ଆଗ୍କେ ଯିବେ, ଲେଫ୍ଟ ସାଇଡ଼୍ରେ ଏଟା ପଡ଼ବା। ତ ଏଠାନ୍କେ ଆପଣମାନେ ଯିବେ। ତ ଏଇଟା ତ ଧନୁଯାତ୍ରା ସରିଲା ପରେ ବି 4-5 ଦିନ ରହେବା ବୋଧେ। ମୁଇଁ ତ ମାନେ ସିଓର୍ ନୁହେଁ କେତେ ଦିନ ରହେବା, ତ ସେଇ ରହିପାରେ ବୋଧେ, ମତେ ଯାହା ଲାଗୁଛେ ରହେସି ନା। ତ ଇନୁ ତାପରେ କପଡ଼ା ମାନେ ଭଲ୍ ମିଲୁଥିଲା, ହ୍ୟାଣ୍ଡଲୁମ୍ ବୋଇଲେ ତ ଜାନିଛନ୍ ଆପଣମାନେ, ଆର୍ କାଣା କହେମି। ତ ଏଠାନେ ସବୁ ମାନେ ରାଜସ୍ଥାନୀ, ଏଇଟା ସେଇଟା ସବୁ ମାନେ ଭେରାଇଟିର ଷ୍ଟଲ୍ ମାନେ ଏଠାନେ ଲାଗିଥିଲା। ତ ଆମେ ଆସ୍ଲୁ, ତାର ଲେଫ୍ଟ ସାଇଡ଼୍ ପହଲା ଗୁଟେ ଷ୍ଟଲ୍ ଛାଡ଼ିକରି ସେକେଣ୍ଡ ଷ୍ଟଲ୍କେ ଏଇଟା ଲେଫ୍ଟ ସାଇଡ଼୍ର ଆସ୍ଲୁ। ତ ଏନୁ କୁର୍ତ୍ତି ମାନେ ଭଲ୍ ଲାଗୁଥିଲା, ମାନେ ଏଇଟା ନିକେ ପ୍ରିଣ୍ଟ, ଚିକନକାରୀ ପ୍ରିଣ୍ଟର ଅଛେ ନା, ଚିକନକାରୀ କହେସନ୍ କି କାଣା ଯେ ମୁଇଁ ତ ନାଇଁ ଜାନେ, ବାକି ଗାଉନଟା ମତେ ଭଲ୍ ଲାଗଲା। ମୋର୍ ସାର୍କୁ ଦେଖାନି, ଭଲ୍ ଦିଶୁଛି କହିଲେ, ବାକି ମୋର୍ ପୁଚ୍କି ଦୌଡ଼ି ଦୌଡ଼ି ପଲାଲା ବୋଲେ ସେ ତାକେ ଦୌଡ଼ାବାର୍ ଲାଗି ସେମାନେ ପଲେଇ ଗଲେ, କାଏଁ ଯେ କି ଇ ଜାଗା ଟିକେ ଛିନା ଥିଲା ଆମେ ଯେତେବେଲେ ଯାଇଥିଲୁ 10ଟାରେ। ଆରୁ ଯଦି ନା ସପିଂ କରବାର୍ ଅଛେ ନା, ଟିକେ ସକାଲ ବେଲି ବେଲେ 10ଟାରୁ ଓପନ୍ କରୁଛନ୍, ଯେହେତୁ 10ଟାରେ 11ଟା ଭିତରେ ଗଲେ ନା ଟିକେ ଖାଲି ରହେସନ୍, ଆରାମସେ ବାଛି ନିଛି କରି କିନି ପାରବ। ଆଉ ମାନେ ଟିକେ ଗ୍ୟାଦରିଂ ଟିକେ ବେଶୀ ହେଇଗଲେ ନା ହେନ୍ତା ସେମାନେ ବି ବହୁତ ସାରା କଷ୍ଟମର୍କେ ଦେଖୁଥିବେ, ଶୋ କରୁଥିବେ ବୋଇଲେ ଟିକେ ନାଇଁ ହୁଏ ବୋଇଲେ ଭାବଲୁ କି ଚାଲ ଆମେ ଯିମା ବୋଇଲୁ। ବାକି ଗାଉନ୍ ମାନେ ଦେଖ ଭଲ୍ ରେଟ୍ ଲଗଉଥିଲେ, ବାକି ସେ କହୁଥିଲେ କି ଡିସକାଉଣ୍ଟ ବି କେତେ କରିଦେମୁ ଯଦି ନେବ ବୋଇଲେ କହିଲେ। ତ ହଁ, ଆଉଛୁଁ ଟିକେ ବୁଲି ବୋଇଲୁ, ଆର୍ ଫିର୍ ଆମେ ଆଗ୍କେ ପଲେଇ ଆସ୍ଲୁ। ଆଗ୍କେ ଆସ୍ଲା ପରେ ଦେଖ, ଏଇଟା ମାନେ ଷ୍ଟଲ୍ ମାନେ ସବୁ ଲାଗିଛେ, ମାନେ ସବୁ ସୂତି କପଡ଼ା, କଟନ୍ କପଡ଼ା, ମାନେ ନାଇଁ କାଶ୍ମୀରୀ ପ୍ରିଣ୍ଟ, ତାପରେ ଆର୍ କାଏଁ କାଏଁଟା ମାନେ ବହୁତ ଭେରାଇଟିର ମାନେ ନାଇଁ ଥିସି କେଁ, ହେନ୍ତା ଷ୍ଟଲ୍ ମାନେ ସବୁ ଇଆଡ଼େ ଲାଗିଥିଲା। ତ ସବୁ ଟିକେ ଦେଖତିଲ୍ ଦେଖତିଲ୍ ଗନୁ, ରେଟ୍ ଫେଟ୍ ମାନେ ଟିକେ ପଚରାତିଲ୍ ଗନୁ, ଯେନୁ ମାନେ ଟିକେ ଡିଫରେଣ୍ଟ ଡିଫରେଣ୍ଟ ରେଟ୍ କହୁଥିଲେ କହୁନ୍ ତ। ଆଉ ଜାନିଛ ତ ହ୍ୟାଣ୍ଡଲୁମ୍ର ଏନ୍ତି ବି ଟିକେ ରେଟ୍ ରହେସି, ତାର୍ କାମ୍ ବି ହେନ୍ତା ଥିସି, କପଡ଼ା କ୍ୱାଲିଟି ବି ଭଲ୍ ଥିସି, ସେଥିର ଲାଗି ଏଖା ରେଟ୍ ରହେସି। ଆର୍ ଇଟା ନା କୁର୍ତ୍ତି ଭଲ୍ ଲାଗୁଥିଲା, ବାକି କାଁ କରବ, ଏଇଟା ସର୍ଟ କୁର୍ତ୍ତି ଥିଲା ଜିନ୍ସରେ ପିନ୍ଧବାର୍ କେ। ତ ସବୁ ଜାଗାକେ ତ ଜିନ୍ସ ପିନ୍ଧିକରି ଯାଇ ନାଇଁ ପାର ନା, ନାଇଁ ହେଲେ ମୁଇଁ ସେଟା କୁର୍ତ୍ତି ବି ଆନି ପାରିଥିତି। ବାକି କାଣା ନା, ଆମର୍ ସେଲୱାର୍ ସୁଟ୍ଟା ସବୁ ଜାଗାରେ ପିନ୍ଧି ହେସି, ସେଥିର ଲାଗି ସେଟା ମୁଇଁ ମାନେ ଲଙ୍ଗ୍ ଗାଉନ୍ ମାନେ କିଣବାର୍ ମୁଡ଼୍ରେ ଥିଲି। ଇନୁ ଆମର୍ ସାର୍ ଅଟୋ ଆଉ ପ୍ରଜ୍ଞା ଦେଖୁଥିଲା ଫ୍ୟାନ୍, ସେ ଦୁହି ଲୋକ କାଣା କାଣା କିଣଲେ। ତାପରେ ଫେନ୍ ଏଠାନ୍କେ ଆଇଲୁ, ଖାଦି କଟନ୍ର ନିକେ କୁର୍ତ୍ତି କୁର୍ତ୍ତା ଏଇଟା ଥିଲା। ଆମର୍ ସାର୍କୁ ବି ଟିକେ ଦେଖେଇଦେନି, ଦେଖ କିଣାକୁଣି କରବ କେଁ ବୋଲି, ବାକି ସେ ନାଇଁ କହିଲେ। ଆର୍ ଇଆଡ଼େ ମୋର୍ ପୁଚ୍କି ଦୌଡ଼ୁଥିଲା ନା ଦେଖ। ତ ଇ ଜାଗାନୁ ଏତେ ଅଛେ, ମାନେ କାଣା କାଣା ସାମାନ ଅଛେ ଦେଖେଇ ଦଉଛେ ଆପଣମାନଙ୍କୁ, ଦେଖ। ଏଇଟା ସାମାନ ମାନେ ଏତେ ଥିଲା। ଆର୍ ଇଆଡ଼େ ଶାଢ଼ୀ ମାନେ ବି ଥିଲା, କେଁ କେଁ ପ୍ରିଣ୍ଟର କହୁଥିଲେ, ମାନେ ବହୁତ ଭେରାଇଟିର ନାଁ ଧରଲେ ହେତ୍କି ଆର୍ ମନେ ରଖିପାରବ କେଁ ଲୋକ୍। ବାକି ଏମାନେ ମାନେ ବି କହୁଥିଲେ କି କେତେ କେତେ ଡିସକାଉଣ୍ଟ କରମୁ ବୋଲିକରି କହୁନ୍ ତ, ବାକି ନା ଡିସକାଉଣ୍ଟ ଦଉଛନ୍, ଯଦି ଆନବ ବେଲେ ନା ପଟି ପୁଟା କରି କମ୍ ରେଟ୍ରେ ବି ମିଲିଯିବା। ତ ଯେନ୍ ଘିନ କି ନାଇଁ ଘିନ ଦେଖବାର୍ କେ ଗୁଟେ ଭଲ୍ ଲାଗ୍ସି ନା, ତ ସବୁଆଡ଼େ ଟିକେ ବୁଲିକି ଦେଖିଦେବାର୍ କଥା କହେନୁ। ଆଉ ଏନୁ ବି କୁର୍ତ୍ତି କୁର୍ତ୍ତା ଥିଲା। ଏଇଟା ଦେଖ, ଆମେ ଏଇଠାନ୍କେ ପଲେଇ ଆଇଲୁ, ମାନେ ବରି ପାପଡ଼ କାଣା କାଣା ନାଇଁ ଥିସି କେଁ, ସେ ଦୁକାନ୍କେ ପଲେଇ ଆସ୍ଲୁ। ମାନେ ଆମର୍ ପୁଚ୍କୁକେ ଟିକେ ବାହାରର୍ ଚିପ୍ସ ଚୁପ୍ସ ହେତେ ନାଇଁ ଦଉଁ, ଏମର୍ଜେନ୍ସି ପଡ଼ଲେ ତ ଦେବାର୍ କେ ପଡ଼୍ସି ନା ଛୁଆକେ, ବାକି ଘରେ ଯେନ୍ ଚିପ୍ସ ଥିସି ସେଟା ଏକା ଛାନି କରି ଦେଇସୁଁ। କୁରକୁରେ ଏଇଟା ବୋଲେ ଜଷ୍ଟ ଦୁକାନ୍କେ ଗଲେ ନା 5-10 ଟଙ୍କା ଅଗଲି ଗଲେ ସାର୍ ଆମର୍ ଆନି ପକାସନ୍। ଯଦି କାନ୍ଦ୍ମା ବୋଲେ ମୁଇଁ ଦେଇଦେସି, ନାଇଁ ହେଲେ ଆମେ ଏତେ ବି ନାଇଁ ଦଉଁ କହୁନ୍ ତ। ଘରେ ଛୁଆ ଥିବା କହିଦଉଛେଁ, ବାହାରେ ଥିଲେ ତ ନିଜର୍ ଘରର୍ ଭଲିଆ ଇଏ କରିପାରବ କି ନାଇଁ ହୁଏ ନା। ବୋଲେ ଏଇଟା ଦେଖୁନ୍, ବିଟ୍ ରୁଟ୍ର କେତେଟା ପାପଡ଼ ଥିଲା, ଏଇଟା ପୁଦିନାର ପାମ୍ପଡ଼ ଥିଲା। ତ ସେଟା ରେଟ୍ ଫେଟ୍ ମାନେ ପଚରାଲୁ ବୋଲେ ସେ କହିଲେ ତିନି ପ୍ୟାକେଟ୍କେ 10 ଟଙ୍କା, ମାନେ ଅଲଗା ଅଲଗା ଭେରାଇଟି ବି ତମେ ନେଇପାରବ କହିଲେ। ବୋଲେ ଦେଖିଲୁ, ଇନୁ ପାପଡ଼ ତିନି ପ୍ୟାକେଟ୍ ଆନବାର୍ ଥିଲା, ମାନେ ପଚାରୁଥିଲୁ, ମାନେ ତିଖା ବାଲା ହେଲେ ଛୁଆ ଖାଇ ନାଇଁ ପାରେ ନା, ସେଥିର ଲାଗି ତିଖା ଅଛି ନା କାଣା ବୋଲୁ। ସେ ମାନେ କହିଲେ କେତେଟା ମାନେ ତିଖା ନାଇଁ ଲାଗେ, କେତେଟା ତିଖା ଲାଗ୍ବା କହିଲେ, ତ ହେଟା ବାଛି ବୁଛା କରି ଆନଲୁ, ଯେନ୍ଟା କି ତିଖା ବାଲା ନାଇଁ ହେଇଥିବା, ରାଗ୍ ବାଲା ନାଇଁ ହେଇଥିବା ବୋଲିକରି। ଫିର୍ କିନ୍ଦ୍ରି କୁନ୍ଦ୍ରା କରି ଭାଇର ଦୁକାନ୍କେ ଫେର୍ ଆସ୍ଲୁ, ବାକି ରେଟ୍ଟା ଭଲ୍ ଲଗାଲେ, ଡିସକାଉଣ୍ଟ ବି କରିଦେଲେ କହୁନ୍ ତ। ଆରୁ ଇନୁ ନା ଦୁଇଟା ପ୍ଲାଜୋ ଯଦି ନେବ, 500 ଟଙ୍କାରେ ଦୁଇଟା ପ୍ଲାଜୋ ଦଉଥିଲେ, ଭଲ୍ ଥିଲା, ତାର୍ ଘେର୍ ବହୁତ ଥିଲା। ମାନେ ସାଦା ପ୍ୟାଣ୍ଟ ବି ଅଛି, ଯେନ୍ ନର୍ମାଲି ପିନ୍ଧସନ୍ ନିକେ, ସେଇ ଟାଇପ୍ର ପ୍ୟାଣ୍ଟ ବି ଥିଲା। ସେଟା ବି ମାନେ ହେନ୍ତା କିଛି କିଛି ଥିଲା, ଯେନ୍ଟା କି ମୁଇଁ ନେଇଛେଁ, ମାନେ ନେକ୍ସଟ ଦେଖେଇଦେମି ଘରକେ ଗଲେ। ଫିର୍ ଆମେ ପଲେଇ ଆସ୍ଲୁ ମିନି ଷ୍ଟାଡିୟମରେ। ଆର୍ ମିନି ଷ୍ଟାଡିୟମରେ ଏ ସବୁ ସାମାନ ମାନେ ଅଛେ ଦେଖ, ବହୁତ ସାରା କପଡ଼ା ଦୁକାନ ବି ବହୁତ ସାରା ଲାଗିଥିଲା। ତ କପଡ଼ା ଦୁକାନର ଭିଡିଓ ଗୁଟା ମୁଇଁ ନାଇଁ କରେ, ଇଟା ମାନେ ଜଷ୍ଟ ଟିକେ ଟିକେ କରିଦେଇଛେଁ। ଇଟା ଦେଖ, ଡାଇନିଂ ଟେବୁଲ ନୂଆ ଷ୍ଟାଇଲର। ଆର୍ ସୋନପୁରୀ ପାଟ ଯେନ୍ ଫେମସ୍, ଇହାଦେ ତ ଦେଖୁଥିବ ଫେସବୁକ୍, ୟୁଟ୍ୟୁବ୍, ଇନଷ୍ଟାରେ ଇହାଦେ ଚାଲିଛେ, ଯାଏଁ ଦେଖ ସୋନପୁରୀ ପାଟର ରିଲ୍ସ ଗୁଟେ ଗୁଟେ ଥିବା। ତ ସେଇ ଦୁକାନ ବି ଇଠାନେ ଅଛେ ମିନି ଷ୍ଟାଡିୟମ ନୁ। ବାକି ଭଲ୍ ଲାଗୁଥିଲା, ପାଟ ମାନେ ବହୁତ ସାରା ଥିଲା, ଭେରାଇଟି ବି ଥିଲା। ବାକି ରେଟ୍ ପ୍ରାଇସ୍ ବେଶୀ ଲେଖା ହେଇଥିଲା, ବାକି ସେମାନେ ବି କିଛି କିଛି ଡିସକାଉଣ୍ଟ କାଟିକି ଦଉଥିଲେ। ଆର୍ ପାଟ ବେଲେ ପୁରା ବହୁତ ବଢ଼ିଆ ଭେରାଇଟିର ସବୁ ଦୁକାନରେ ଥିଲା, ଆମେ ଯେତେଟା ଦୁକାନ ବୁଲନୁ। ତ ଏଇଟା ଦେଖ, ଏଇଟା ରହିଲା ସୋନପୁରୀ ପାଟ ଯେନ୍ ନାଇଁ ହେ, ଏଇଟା ତାକର୍ ଷ୍ଟଲ୍ ଇନୁ ଲାଗିଛେ, ମାନେ ମିନି ଷ୍ଟାଡିୟମର ମଝାମଝି ପୁରା ଅଛେ, ଏଣ୍ଟ୍ରି କରବେ କି ଦେଖା ଯାଉଥିବା ପୁରା। ଆଉ ଦେଖ, ମାନେ ଅରିଜିନାଲ୍ ପାଟ ବି ଥିଲା ଆଉ ଟିସୁ ପାଟ, ମାନେ ଫୁଲ୍ ଟିସୁ ପାଟ ମାନେ ବି ଥିଲା, ମାନେ ହାଫ୍ ଟିସୁ ପାଟ ବି ଥିଲା। ଆଉ ଏଇଟା ଯେନ୍ ସାଇନିଂ ବାଲା ନା ଫୁଲ୍ ଟିସୁ ବାଲା, ବାକି ସେ ତାର୍ ପ୍ରାଇସ୍ ଅଛି 30,000ରୁ ଉପରକେ ସବୁ ଅଛି। ମାନେ ଗୋଟେ ତ ଆମେ ପଚାରିଲୁ ଯେ 32,000 କହିଲେ, 32, ବାକି ସେଟା ବି ବଢ଼ିଆ ଦେଖା ଯାଉଥିଲା। ତାପରେ ଇଆଡ଼େ କିଏ ଗୋଟେ ଏନ୍ତା କିଣବାର୍ ଥିଲା ବେଲେ ତାକର୍ ଭିଡିଓ ସେ ବନାବାର୍ ଥିଲି ବେଲେ ମତେ ଆମର୍ ପ୍ରଜ୍ଞା, "ଦେଖ ନାନୀ, ଇହାଦେ ଭିଡିଓ ବନା ଚାଲବା" କହିଲେ ମତେ। ତ ଦେଖଲୁ, ଭଲ୍ ଲାଗଲା, ମାନେ ଶାଢ଼ୀ ମାନେ ବି ଥିଲା, ମାନେ ଭଲ୍ ଭଲ୍ ଟା ସବୁ କହୁନ୍ ତ। ଦେଖ, ଟିସୁ ପାଟ ମାନେ ବାକି ମତେ ଭଲ୍ ଲାଗୁଥିଲା କହୁନ୍ ତ। ଟିସୁ ପାଟ ବୋଲି ମାନେ ନେଇନ, ବାକି ମାନେ କାଣା କହେସନ୍ ନା, କପଟା ମାନେ ବି ଅଛି। କପଟା ବୋଇଲେ ବୁଝବେ କି ନାଇଁ ଆପଣ ମାନେ ଯେ, ମାନେ ପାଟର ଆଉ ଗୋଟେ ଜାନି ସେ କପଟା ମାନେ। ଆଉ ତାକର୍ ଠିକ୍ ରାଇଟ୍ ସାଇଡ୍ ଲାଗିଛେ ଏଇଟା ଦୁକାନ ଗୁଟେ, ମାନେ ଇନୁ ବହୁତ ସାରା ମାନେ ଗାଉନ ମାନେ ନା ବହୁତ ବହୁତ ଭେରାଇଟିର ମିଲୁଥିଲା, ବହୁତ ଡିଜାଇନ ବାଲା ଥିଲା ବି। କୋଶଲ କାଣା ଗୁଟେ ଲେଖା ହେଇଥିଲା, ମୁଇଁ ହେତେ ଭଲସେ ନାଇଁ ଦେଖିନ। ବାକି ଇନୁ ବହୁତ ସାରା ଭିଡ଼ ବି ଥିଲେ, କାଏଁ ଯେ ବୋଧେ ମାନେ ଡିସକାଉଣ୍ଟରେ ବି କେତେ କେତେ ଦଉଥିଲେ। ମାନେ ପଟେ ଉଟେ କରି ଘିନଲେ ତ ଜାନିଛ। ଫିର୍ ଆମେ ଆଗକେ ବଢ଼ଲୁ ଆର୍ ଏଇଟା ଦେଖ, ଇନୁ ସବୁ ନା ଶାଢ଼ୀ ଦୁକାନ ମାନେ ସବୁ ମାନେ କଟନ୍ ବୋଇଲେ ସମ୍ବଲପୁରୀ କଟନ୍, ଯେନ୍ଟା କି ଆମେ କପଟା ଯେନ୍ଟା କହେସୁଁ, ସମ୍ବଲପୁରୀ କଟନ୍ ଶାଢ଼ୀ ମାନେ, ପାଟ, ଏଇଟା ମାନେ ସବୁ ଥିଲା। ତାପରେ ପାଟର ବ୍ଲେଜର ଏଇଟା ସବୁ ଥିଲା। ଆଲା ବର୍କର ହ୍ୟାଣ୍ଡଲୁମ୍, ଏଠାନକେ ଟିକେ ପଲେଇ ଆନୁ, ଫଟୋ ଫୁଟା ଟିକେ ନେଇଗଲୁ। ବାକି ୟାର କାଁ କରବ, ଯେନ୍ ହିସାବେ ନମ୍ବର ଲାଗିଥିଲେ ଫଟୋ ହେବାର୍ କି ନାଇଁ କହ। ଫିର୍ ପଲେଇ ଆସ୍ଲୁ ଆମେ ରଙ୍ଗମହଲ ନିକେ ଏଇଟା। ଆର୍ ମୁଇଁ ଧନୁଯାତ୍ରା ଦେଖି ଆସ୍ଲା ଦିନୁ ରଙ୍ଗମହଲକେ ନାଇଁ ଆସିଥାଇ ନା, ହେଥିର୍ ଲାଗି ଚାଲ ବୁଲି ବୁଲା କରି ଟିକେ ଯିମା କହେଲୁ। ଆଉ ଭିଡ଼ ଦେଖ, ବହୁତ ଭିଡ଼ ୟାର, ମାନେ ଆମେ ଦେଖ ଧନୁଯାତ୍ରାର କେତେ, ହଁ, 7 କି 8 ନମ୍ବର ଦିନ ଏଇଟା ଯାଇଥିଲୁ, ବହୁତ ଭିଡ଼ ଥିଲେ। ବାକି କେନ୍ ଭାଇ ଗୋଟେ କିଏ ଗୋଟେ ନା ମାନେ ଫେସବୁକ୍ରେ ଛାଡ଼ିଥିଲେ କି ଏତେ ସାଜସଜ୍ଜା କାଣା ଲୋକ୍ ଯଦି ନାଇଁ ଦେଖବାର୍ ବୋଲେ ମେଲା ଯାଇକି ଦେଖେଇଥିଲେ। ବାକି ଏଇଟା ନା ମୁଇଁ କହୁଛେଁ ଗଲତ୍ ଥିଲା ସେ ଭିଡିଓଟା। ଯଦି ରାତିର୍ 11 ବଜେ ତମେ ଭିଡିଓ କରବ, ଲୋକ୍ ତ ପଲେଇଥିବେ ନା, କେତେ ଦୂରୁ ଦୂରୁ ଦେଖି ଆସ୍ଲା ଲୋକ୍, କେତେ ରାତ ତକ୍ ଥୋଡ଼େ ନା ରହେବେ କେଁ, ବାଧ୍ୟ ହେଇ ପଲାବେ ସେମାନେ, ନାଇଁ ରହିପାରେ। ଯାର୍ ଘର୍ ତ ଅଛି, କେତେ ବୁଲବା, ଜଣେ ବସିକରି ସବୁବେଳେ ତ ଦେଖି ନା ପାରେ, ଆଉ ବି କିଛି ଦେଖବାର୍ ଅଛି। ତ ଭିଡ଼ ବହୁତ ଥିଲେ, ଆମେ ତ ଚେୟାର ଧରି ମାନେ ଛିଡ଼ା ହେଇକି ନା ମୁଇଁ ଭିଡିଓ କରିଦେଲି କେତେ, ଆର୍ ମୋର୍ ଲାଇଭ୍ ଭିଡିଓ ବି ଚାଲୁଥିଲା, ମୁଇଁ ଆପଣମାନେ ଦେଖିଥିବେ କି କହି ନା ପାରେ, ଯଦି ନାଇଁ ଦେଖି ବୋଇଲେ ଦେଖିବେ ଥରେ, ମାନେ ଏତେ ଭିଡ଼ ଥିଲେ। ମାନେ ଏଇଟା ଟାଇମ୍ ହେଇଥିଲା 9:30 ନା 9 ବାଜି ଯାଇଥିଲା ଏଇଟା। ତ ଠିକ୍ ଆମେ ରଙ୍ଗମହଲକେ ଗଲୁ, 5-10 ମିନିଟ୍ ଯାଇଛେ କି ନାଇଁ ଯାଇଛେ, ବଂଶ ମହାରାଜଙ୍କର ତାପରେ ଏଣ୍ଟ୍ରି ହେଲା କହୁନ୍ ତ। ତ ଏଇଟା ବାଦ୍ୟ ଗୁପ୍ତା ବାଜି କରି। ହାତୀ, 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 ହାତୀ। ମୋର୍ ବିହାଘରଟା ସରିଲା। ଆର୍ ରଙ୍ଗମହଲ ତ ଯେହେତୁ ବହୁତ ଭିଡ଼ ଥିଲାନ, ଇଆଡ଼େ ଆମେ ଶାଶୁମାନଙ୍କୁ 6ଟା ନ କେତେଟା ପ୍ରୋଜେକ୍ଟର, 6ଟା ନା 4ଟା ମୋର୍ ମନେ ନାଇଁ ପଡ଼ବାର୍, ଲଗା ହେଇଥିଲା, ଯେନ୍ଟା କି ଦୂରରୁ ଟିକେ ଭଲସେ ଦେଖି ନାଇଁ ପାରବେ କେନ୍ ସମୟରେ ଅଛି, ବହୁତ ଲାଇଟ୍ ମାନେ ବି ପଡ଼ିଥିଲା।